ସମସ୍ତ ଦର୍ଶକ ବନ୍ଧୁମାନକେ ଜୁହାର। ଆପଣମାନଙ୍କର ଲାଗି ବହୁତ ବଢ଼ିଆ ଭିଡ଼ିଓଟେ ଯେନ୍ଟାକି ଆନିକରି ଆଇଛେଁ, ଯେନ୍ଟାକି ଆପଣମାନେ ଧାନ ଚାଷ କରୁଛନ୍, କପା ଚାଷ କରୁଛନ୍ କିମ୍ବା ମକା ଚାଷ କରୁଛନ୍ ବୋଇଲେ ଆପଣମାନେ କେନ୍ତା କରି ଯେନ୍ଟାକି ଛୋଟ ମେସିନ୍ଟେ ପାଇପାରବେ ଓ ଆପଣମାନେ ଆପଣଙ୍କର ଚାଷକେ ଯେନ୍ଟାକି ଭଲସେ ଆପଣମାନେ ଚାଷ କରି ପାରବେ। ଦେଖୁନ୍, ଇଟା ଯେନ୍ଟାକି ଆପଣମାନେ ଯଦି ହଲ୍ ମାଧ୍ୟମରେ ଚାଷ କରୁଛନ୍ କିମ୍ବା ଟ୍ରାକ୍ଟର ମାଧ୍ୟମରେ ଯେନ୍ଟାକି ଚାଷ କରୁଛନ୍ ଓ ଯେନ୍ ଜାଗାରେ ଅସୁବିଧା ବି ରହୁଛେ, ଆପଣମାନେ ଏଇ ଛୋଟ ଗାଡ଼ି ମାଧ୍ୟମରେ ଯେନ୍ଟାକି ଆପଣମାନେ ଚାଷ କରିପାରବେ। ଓ ଇଟା ଯେନ୍ଟାକି ଆପଣମାନକେ ମୁଇଁ କହେବାର୍ ଲାଗି ଚାହୁଁଛେଁ ଯେ ଆପଣମାନେ କେନ୍ କମ୍ପାନୀର କିଣବେ ଓ ଇ ଜାଗାରେ କେନ୍ କେନ୍ ସାମାନ ମିଲୁଛେ, କେନ୍ କେନ୍ ସାମାନ ଯେନ୍ଟା ଦିଆଯିବା ଓ ସବସିଡି ଆପଣମାନେ କେତେ ଟଙ୍କା ପାଇପାରବେ, ଆପଣମାନକେ କେତେ ଟଙ୍କା ଲାଗ୍ବା, ଆପଣମାନେ ଡାଇରେକ୍ଟ କିଣଲେ କେତେ ଟଙ୍କା ପଡ଼ବା, ସବୁ କିଛି ଆପଣମାନେ ଆମର ଏଇ ଭିଡ଼ିଓ ମାଧ୍ୟମରେ ଯେନ୍ଟାକି ଜାଣିପାରବେ। ଯଦି ଗାଡ଼ି ଗୁଟେ କିଣବାର୍ ଲାଗି ଚାହୁଁଛନ୍, ପାୱାର ୱେଡର ଗାଡ଼ି ଗୁଟେ କିଣବାର୍ ଲାଗି ଚାହୁଁଛନ୍, ଆମର ଭିଡ଼ିଓକେ ଆପଣମାନେ ଫାଷ୍ଟରୁ ଲାଷ୍ଟ ପର୍ଯ୍ୟନ୍ତ ଦେଖବେ। ଅର୍ ଜରୁର ଆମର ଚ୍ୟାନେଲ୍କେ ଯଦି ପହଲା କରି ଆସିଛନ୍, ସବସ୍କ୍ରାଇବ୍ କରି ରଖିଥିବେ, କମେଣ୍ଟ କରବେ ଓ ଲାଇକ୍ କରବାର୍ ନେଇ ଭୁଲବେ। ଇଟା ଯେନ୍ଟାକି ଆପଣମାନେ ଦେଖିପାରୁଛନ୍, ଇଟା ଯେନ୍ଟାକି ବଲବାନ କମ୍ପାନୀର ପାୱାର ୱେଡର ଦେଖିପାରୁଥିବେ, ବଲବାନ କମ୍ପାନୀର ପାୱାର ୱେଡର ଓ BP 650 ଯେନ୍ଟାକି ଲେଖା ହେଇଛେ, ଯେନ୍ଟାକି ମଡେଲ ନମ୍ବର। ଇଟା ଦେଖିପାରୁଥିବେ, ଇଟା ଯେନ୍ଟାକି 7 HPର। ଇଟା ମୁଇଁ ଆପଣମାନକେ ଭିଡ଼ିଓ ମାଧ୍ୟମରେ ଯେନ୍ଟାକି ଦେଖଉଛେଁ। ଓ ଇଟା ଯେନ୍ଟାକି କମ୍ପାନୀ ଗୁଟେକେ ଯେନ୍ଟାକି ଦୁକାନ ମାଧ୍ୟମରେ ମୁଇଁ ଯାଇକରି ଆପଣମାନଙ୍କର ଲାଗି ଭିଡ଼ିଓଟା ଯେନ୍ଟାକି ବନେଇଛେଁ, ଦେଖିପାରୁଥିବେ। ଇ ଜାଗାରେ ଯେନ୍ଟାକି 7 HPର ଯେନ୍ଟାକି ବଲବାନ କମ୍ପାନୀର ଯେନ୍ଟାକି ପାୱାର ୱେଡର, ଆପଣମାନକେ ଯେନ୍ଟାକି ନଙ୍ଗଲଟେ ମିଲବା ଓ ଲୁଟାଭେଟରଟେ ମିଲବା। ଆପଣମାନେ ଯେନ୍ଟାକି କମ୍ପାନୀ ତରଫରୁ କେଚ୍ ବଲ୍ କିଣି ନେଇ ପାରବେ ଓ ଗୁଟେ କେଚ୍ ବଲ୍କେ ଆପଣମାନକେ ଯେନ୍ଟାକି 4000 ଟଙ୍କା ଦେବାକେ ପଡ଼ବା। ଓ ଆମେ ଯଦି ପଇସାର ଯଦି ଦେଖମା ବୋଇଲେ ବଲବାନ କମ୍ପାନୀର ଆପଣମାନକେ ଯେନ୍ଟାକି 40,000 ଟଙ୍କା ହଉଛେ ଓ ଆପଣମାନେ ସବସିଡି 10,000 ଟଙ୍କା ପାଇପାରବେ। ଓ ଯଦି ଆପଣମାନେ ସବସିଡି କରବାକେ ନାଇଁ ଚାହେଁବାର୍, ଜରୁର ଲାଇଭ୍ ଏଖା ଡାଇରେକ୍ଟ କିଣି ନେବାକେ ଚାହୁଁଛନ୍ ବୋଇଲେ ବି ଆପଣମାନେ ଦୁକାନରୁ ଡାଇରେକ୍ଟ ଆପଣମାନେ କିଣି ପାରବେ। 30,000 ଟଙ୍କାରେ ଇ ମେସିନ୍ଟା ଯେନ୍ଟାକି ଆପଣମାନେ ପାଇପାରବେ। ଓ ବର୍ତ୍ତମାନ ସୁଦ୍ଧା ଯେନ୍ଟାକି ଆମର ରଥଯାତ୍ରା ଉପଲକ୍ଷେ ଯେନ୍ଟାକି ରେଟ୍ କମ୍ ଅଛେ ଓ ଡାଉନ୍ ଅଛେ ଓ ଆପଣମାନେ ଅତି ଶୀଘ୍ର ଯାଇକରି ବି ଆପଣମାନେ କିଣି ପାରବେ। ନିଜର ଚାଷରେ ଯଦି ଆପଣମାନେ ଯେନ୍ଟାକି ବହୁତ ବଢ଼ିଆ ହଉଛେ ଯେନ୍ଟାକି କାଦୋ, ଆପଣମାନେ ଯଦି ଆମେ ତେଲ୍ ପୁଡ଼ା ଯଦି ହିସାବରେ ଦେଖମା, ଯେନ୍ଟାକି ଘଣ୍ଟା ପିଛା ଗୁଟେ ଘଣ୍ଟାକେ ଆପଣମାନକେ 600ରୁ 700 ml petrol ଯେନ୍ଟାକି ପୁଡ଼ବା। ଏଟା ଯେନ୍ଟାକି ପେଟ୍ରୋଲର ଗାଡ଼ି, ପେଟ୍ରୋଲ ଯେନ୍ଟାକି ପୁଡ଼ବା, ଆପଣମାନେ ପେଟ୍ରୋଲ ପକେଇ ପାରବେ। ବହୁତ ବଢ଼ିଆ କାମ ଯେନ୍ଟାକି କରୁଛେ। ଓ ଆପଣମାନକେ ଯେନ୍ଟାକି ଦେଖି ବି ପାରୁଥିବେ ଇ ଭିଡ଼ିଓ ମାଧ୍ୟମରେ, ଯେନ୍ଟାକି କପା ଯଦି ଆପଣମାନେ ଚାଷ କରୁଛନ୍, କପା ଗାଁଠ ଟାଣବାର୍ ଲାଗି ବହୁତ ବଢ଼ିଆ ହଉଛେ। ଶୁଖା ମାଟିରେ ବି ଆପଣମାନେ ଚାଷ କରିପାରବେ, ଧାନ ଚାଷ କରିପାରବେ, ଜୋତି ପାରବେ ଓ କାଦୋରେ ବି ଯେନ୍ଟାକି ଆପଣମାନେ କାଦୋ କାମ ବି କରିପାରବେ। ଆପଣମାନେ ଧାନ ବିହିଡ଼ି ପାରବେ, ଯେନ୍ଟାକି ଧାନ ବୁଣି ସାରିଥିବେ, ବୁଣିଲା ଧାନରେ ଆପଣମାନେ ବିହିଡ଼ି ପାରବେ ଓ କାଦୁଅ ବି କରିପାରବେ। ତ ପ୍ରତ୍ୟେକ ଚାଷରେ ଆପଣମାନେ ଇ ଗାଡ଼ିକେ ୟୁଜ୍ କରିପାରବେ। ବହୁତ ବଢ଼ିଆ ଗାଡ଼ି, ଯେନ୍ଟାକି ପେଟ୍ରୋଲ ବି ଯେନ୍ଟାକି କମ୍ ପଡୁଛେ, ଆପଣମାନକେ ଘଣ୍ଟାକେ 600ରୁ 700 ml ପର୍ଯ୍ୟନ୍ତ ଯେନ୍ଟାକି ଘଣ୍ଟା ହିସାବେ ପଡୁଛେ। ବହୁତ ବଢ଼ିଆ ଗାଡ଼ି, ଆପଣମାନେ ଗୁଟେ ଆପଣମାନେ କିଣି ନଉନ୍। ଓ ଯଦି ଆମର ଚ୍ୟାନେଲ୍ ମାଧ୍ୟମରେ ଯଦି କମ୍ପାନୀ ତରଫରୁ ଯଦି କିଣବାକେ ଚାହୁଁଛନ୍, କିମ୍ବା ଆପଣମାନେ ଦୁକାନରୁ ଯାଇକରି ବି କିଣି ପାରବେ, କିମ୍ବା ଅନଲାଇନ୍ ମାଧ୍ୟମରେ କିଣି ପାରବେ। ଓ ଜରୁର ମୁଇଁ ଆପଣମାନକେ ବି ଯେନ୍ଟାକି ସପୋର୍ଟ କରମି। ଆପଣମାନେ କମେଣ୍ଟ ମାଧ୍ୟମରେ ଯେନ୍ଟାକି କହେବେ, ଆପଣମାନେ ଯଦି କିଣବାର ଅଛେ ବୋଇଲେ କମେଣ୍ଟ ମାଧ୍ୟମରେ କହେବେ, କମେଣ୍ଟ ମାଧ୍ୟମରେ ଯେନ୍ଟାକି କମ୍ପାନୀ ଆପଣଙ୍କର ଘରକେ ଯେନ୍ଟାକି ପହଞ୍ଚେଇ ଦେବେ ମେସିନ୍କେ। ଆପଣମାନେ ଦେଖିପାରୁଥିବେ, ଏଟା ଯେନ୍ଟାକି ଗୁଟେ ଚାଷୀ ନେଇକରି ଯେନ୍ଟାକି କପା ଚାଷରେ ଯେନ୍ଟାକି ନଙ୍ଗଲ ମାଧ୍ୟମରେ ଯେନ୍ଟାକି ଜୋତିଛନ୍ ଓ ଆପଣମାନେ ଦେଖିପାରୁଥିବେ ବହୁତ ବଢ଼ିଆ ହଉଛେ। ଯେନ୍ଟାକି ଏଛେନ୍ ବର୍ତ୍ତମାନ ସିଜନରେ ଆମେ ଯଦି ଦେଖମା, ଯେନ୍ଟାକି ଭୂତି ନାଇଁ ମିଲବାର୍ ଓ କାମ କରବାର୍ ଲାଗି ଲୋକ୍ ନାଇଁ ମିଲବାର୍, ସେଥିର୍ଲାଗି ଛୋଟ ଗାଡ଼ି ଯଦି ଆପଣମାନେ ରଖବେ, ଇ ଗାଡ଼ିର ସାହାଯ୍ୟରେ ବା ଇ ଗାଡ଼ି ମାଧ୍ୟମରେ ଯେନ୍ଟାକି ଆପଣମାନେ ଆପଣଙ୍କର ନିଜର କପା ଚାଷ ବି ବହୁତ ବଢ଼ିଆ ସେ କରିପାରବେ, କିମ୍ବା ଆପଣଙ୍କର ଧାନ ଚାଷ ବି ବହୁତ ବଢ଼ିଆ ସେ କାମ କରିପାରବେ ଓ ଆପଣଙ୍କର ଲାଗି ବି ବହୁତ ସୁବିଧା। ଏବେ ଯେନ୍ଟାକି ଟ୍ରାକ୍ଟର କିମ୍ବା ହଲ୍ ସାହାଯ୍ୟରେ ବି ଯେନ୍ଟାକି ଆପଣମାନକେ ବହୁତ ପ୍ରୋବ୍ଲେମ୍ ହଉଛେ, ଯେନ୍ଟାକି ଆପଣମାନେ ଯଦି ନିଜେ ରଖିଥିବେ, ନିଜେ ଗୁଟେ କିଣି ରଖିଥିବେ ବୋଇଲେ ଆପଣମାନକେ କିଛି ପ୍ରୋବ୍ଲେମ୍ ନି ହୁଏ। ଆପଣମାନେ କାହାକେ ଡାକବାକେ ନି ପଡ଼େ, କାହାକେ ମାଙ୍ଗବାକେ ନି ପଡ଼େ, ନିଜର ହାତେ ଅଛେ। ଯଦି ଚାହେବେ ସାଙ୍ଗେ ସାଙ୍ଗେ ନେଇକରି ସାଙ୍ଗେ ସାଙ୍ଗେ ଆପଣମାନେ ନିଜେ ଜୁତି ପାରବେ ଓ ଆପଣମାନେ ସାଙ୍ଗେ ସାଙ୍ଗେ ବି ଆପଣଙ୍କର ନିଜ ଚାଷକେ କରିପାରବେ। ବହୁତ ବଢ଼ିଆ। ଯଦି ଆପଣମାନେ ପନିପରିବା ଯଦି ଚାଷ କରୁଛନ୍, ପନିପରିବା ଚାଷ କଲେ ବି ବହୁତ ବଢ଼ିଆ ଏଇ ମେସିନ୍ଟା, ଯେନ୍ଟାକି ଛୋଟ ମେସିନ୍, ଆରାମସେ ଚାଷ କରିପାରବେ। ପନିପରିବା ଚାଷ ବି ବହୁତ ବଢ଼ିଆ ହେବା, ଆପଣଙ୍କର ଧାନ ଚାଷ ବି ବହୁତ ବଢ଼ିଆ ହେବା ଓ ଆପଣଙ୍କର କପା ଚାଷ ବି ଯଦି ଆପଣମାନେ କରୁଛନ୍ ବୋଇଲେ ବି ଆପଣଙ୍କର ଚାଷ ବହୁତ ବଢ଼ିଆ ହେବା। ସେଥିର୍ଲାଗି ଆପଣମାନେ ଇ ମେସିନ୍ଟି ଗୁଟେ କିଣୁନ୍ ଓ ଆମର୍ ଚ୍ୟାନେଲ୍ ମାଧ୍ୟମରେ ଯଦି କିଣବାକେ ଚାହୁଁଛନ୍ ବୋଇଲେ ଆପଣମାନେ କମେଣ୍ଟ କରବେ। ଓ ଯଦି ଆମର୍ ଚ୍ୟାନେଲ୍କେ ଆପଣମାନେ ଯଦି ପହଲା କରି ଆସୁଛନ୍, ଜରୁର ସବସ୍କ୍ରାଇବ୍ କରି ରଖିଥିବେ। ଆପଣମାନେ ଚାଷ୍ର ଅଲ୍ ଭିଡ଼ିଓ, ଯେନ୍ଟାକି ଧାନ୍ ଚାଷ୍, କପା ଚାଷ୍ କିମ୍ବା ଅର୍ ପନିପରିବା ଚାଷ୍ର ବି ଭିଡ଼ିଓ ଆପଣମାନେ ଆମର୍ ଚ୍ୟାନେଲ୍ ମାଧ୍ୟମରେ ଯେନ୍ଟାକି ଆପଣମାନେ ଜାଣିପାରବେ। ନମସ୍କାର।